Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ରବିବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ସକାଲୁ ଝାଡୁ ପୋଛା ସବୁ ସାରିଲିନ, ଖୁରିକିନା ତ ନେଇ ଥାଇ, ରାତିନ ଧୁଇ ଦେଇଥିଲି କହୁନ୍ ତ। ତ ସେଟା ଥିଲା କଥା। ଆଉ କାଲ୍ ହଉଛେ ସୋମବାର, ତ ମୁଇଁ ଯିବି ମୋର୍ ମା ଘର୍ କହୁନ୍ ତ। ତ ଆପଣମାନେ ଦଶହରା ଦେଖି କେନ୍ କେନ୍‌କେ ଯାଉଛନ୍ ଯେ କମେଣ୍ଟ କରି କରି ନିଶ୍ଚୟ କହେବେ। ଆଉ ମୁଇଁ ଏଛନିକା ଗାଧି ବୁଡ଼ି ସାରି କରି ପୂଜା ପାଠ ସବୁ ସାରଲି, ଆଉ ଭାତ ବସେଇ ଦେଇଛେଁ କହୁନ୍ ତ। ଏଖନିକା ମୁଇଁ ନାସ୍ତା କରୁଛେଁ। ଟିକେ ଲେଟ୍ ହେଇଗଲାନ, 11 ବଜି ଗଲାନ ଯେ ଚଲବା, କିଛି ନି। 11 ବଜେ ଆଜି ନାସ୍ତା କରୁଛେଁ ଯେ ସେମାନେ 2 ବଜେ ଆସବେ କହୁନ୍ ତ। ସେମାନେ 2 ବଜେ ଆସବେ ବେଲେ ଖାଉନ୍ ଖାଉନ୍ 3 ଏ, ମାନେ 2:30 ବଜେ ପହଞ୍ଚିବେ ବେଲେ 3 ବଜି ଯିବା। ଦେଖୁନ୍ ମୋର୍ ବାଲ୍ କେନ୍ତା ପୁରା ଝଡ଼ି ଗଲାନ ସବୁ, ଗୁଟି ହେଲେ ନି ନେବାକେ ଲାଗୁଛେ। ତ ମୋବାଇଲରେ ଖୁବ୍ ଟିକେ ସୁନ୍ଦର ଜଣା ପଡୁଛେ, କିନ୍ତୁ ଏନେ ପତଲା ପତଲା ବାଲ୍ ହେଲେ ଛୋଟ ଛୋଟଟା ଅଛି। ତ ସେଟା ଥିଲା କଥା। ଚାଲୁନ୍ ଫ୍ରେଣ୍ଡ, ମୁଇଁ ନାସ୍ତା କରସି, ତାରପରେ ଆପଣମାନଙ୍କର ସାଙ୍ଗେ କାଣା ରାନ୍ଧମି କାଣା ନି ସବୁ ଆପଣମାନଙ୍କୁ ବତାମି। ଆଉ କିନି ଏଠାନ ଟିକେ ବ୍ୟାକଗ୍ରାଉଣ୍ଡର ସାଉଣ୍ଡ ଆସୁଥିବା, କାଁଜେ ଘର ବନା ଚାଲିଛେ ତ ସେଥିର୍ଲାଗି ବୋଲି। ତ ଚାଲୁନ୍ ମୁଇଁ ନାସ୍ତା କରସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ଲାଗି। କାଣା ରାନ୍ଧୁଛେଁ କାଣା ନି ସବୁ ଆଜକା ଆପଣମାନଙ୍କୁ ବତାମି, ସେୟାର କରମି। ସୋ ଫ୍ରେଣ୍ଡସ୍, ଏଛନି ଆଲୁ ଅଣ୍ଡା ସିଝେଇ ସାରିଛେଁ ଦେଖୁନ୍, ଆଉ ମିଶି କରି ଏଇଟା କରିଦେଇଛେଁ। ଚାଲୁନ୍ ତ ରାନ୍ଧବା ଷ୍ଟାର୍ଟ କରିଦେମା। ତ ଏଇନ କଢ଼େଇ ବସେଇଛେଁ, ତେଲ୍ ଦେଇଦେଲିନ, ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି। ଆମର ଏଇଟା ପାକ୍ କେନ୍ତା କରୁଛେ ଦେଖିପାରୁଥିବେ, ଏଇଟା କେନ୍ତା ପାକ୍ କରିଛେ ଯେ। ତ ଚାଲୁନ୍ ବ୍ୟାକ୍ କ୍ୟାମେରା କରୁଛେଁ, ଆପଣମାନଙ୍କୁ ଦେଖଉଛେଁ ଆମେ କାଣା କାଣା ମୁଇଁ ଅଣ୍ଡା ଆଲୁ ତରକାରୀ ବନଉଛେଁ ଏଟା। ସୋ ଫ୍ରେଣ୍ଡସ୍, ଏଟା ଏଛନି ଦେଖିପାରୁଥିବେ, କଢ଼େଇ ବସେଇ କରି ତେଲ୍ ଦେଇ ଦେଇଛେଁ। ଏଠାନେ ଅଣ୍ଡା ରାନ୍ଧମି, ତ ଅଣ୍ଡା ଆଲୁ ତରକାରୀ କରମି। ଏଟା ଦେଖିପାରୁଥିବେ, ଅଣ୍ଡାକେ ତେଲରେ ଫ୍ରାଏ କରିଦେମି। ଆପଣମାନେ କେନ୍ତା ରାନ୍ଧସନ୍ ଅଣ୍ଡା, କମେଣ୍ଟ କରିକି ନିଶ୍ଚୟ କହେବେ। ଜଣେ ଜଣେ ଅଣ୍ଡାକେ ତେଲରେ ଫ୍ରାଏ ନି କରନ୍ ଆଉ ରାନ୍ଧସନ୍, ତ ମତେ ତେଲରେ ଫ୍ରାଏ ନି କରିକି ରାନ୍ଧଲେ ବିଲକୁଲ ବି ଭଲ୍ ନି ଲାଗେ। ତ ମୁଇଁ ତେଲରେ ଫ୍ରାଏ କରିଦଉଛେଁ। ଏଟା ଦେଖିପାରୁଥିବେ, ଟିକେ ଟିକେ ଲାଲ୍ ଲାଲ୍ ହେଇଯିବାର ତକ୍। ତ ତେଲରେ ହଲ୍ଦି ଟିକେ ବି ଦେଇଛେଁ କହୁନ୍ ତ, ହଲ୍ଦି ଦେଇଦେଲେ ବେଲେ ଜଲ୍ଦି ଟିକେ ମାନେ ହେଇଯାଏସି, ସେଥିର୍ଲାଗି ବୋଲି। ଆଉ ଗରମ ବି ହେବାର୍ କଥା, ତ ଗରମ ଯେତ୍କି ହେଇଥିବା ହେତ୍କି ଜଲ୍ଦି ହେସି କହୁନ୍ ତ। ଆଉ ଫୁଟ୍ସି ବି ଗୁଟେ ଗୁଟେ ଅଣ୍ଡା ବୁଆ ପୁରା ଭଟ୍ ଭଟ୍ ଫୁଟ୍ସି, କେନ୍ତା ଯେ କିଜାନି। ତ ସେଟା ଥିଲା କଥା। ଆଉ ମୁଇଁ ଫାଇନାଲି କାଲ୍କା ଯିବି ମୋର୍ ମା ଘର୍ ଦଶରା ମାସର୍ ଲାଗି। ଆଉ ଆପଣମାନେ ଭାବୁଥିବେ ଡାକି ନି ଆସି କହିକରି, ଡାକି ଆସିଛନ୍। ମାନେ ମୋର୍ ଶାଶ୍ ଘରର୍ ଗାଁ ନିକେ ଯାଇଥିଲେ, ମୋର୍ ଶାଶ୍‌କେ କହିଦେଲେ ତ ହେଲା, ଆଉ କାଣା ଫେର୍ ଆମକୁ କାଏ ଡାକି ଆଉଥିବେ। ଆମର୍ଟା ଯାହାକେ କହିଲେ ହେଲେ ଚଲ୍ସି, ମୋର୍ ଶାଶ୍ ଘରକେ କହିଲେ ବି ଚଲ୍ସି, ଆମକୁ କହିଲେ ବି ଚଲ୍ସି। ତ ସେଟା ଥିଲା କଥା। ଆଉ ଇଟା ହଉଛି ଦେଖୁନ୍, ମୁଇଁ ଦେଇଦେଲିନ ଅଦା, ଲେସୁନ, ପିଆଜର ପେଷ୍ଟ ଆଉ କଞ୍ଚା ମିର୍ଚା ହେଲେ ଦେଇଛେଁ କହୁନ୍ ତ, କଞ୍ଚା ମିର୍ଚାର ହେଲେ ପେଷ୍ଟ ଦେଇଛେଁ। ତ ଆଉ ସେନୁ ହଲ୍ଦି ଦେଇଦେବି ଏଛେନ୍, ତାର୍ପରେ ମିର୍ଚା ପାଉଡର, ଜିରା ପାଉଡର, ଗରମ ମସଲା ଜଷ୍ଟ ହେଲା। ତ ଟିକେ ଭାଜି ହେଇ ସାରିଲା ପରେ ଦେମି କହୁନ୍ ତ। ତ ମୋର୍ ବଡ଼୍ ଗ୍ରାଇଣ୍ଡର କପ୍ ଆଏ କିନି, ସେଥିର୍ଲାଗି ପୁରା ପାଲିସ୍ ହେଇଯାଉଛେ, ଚିକନ୍ ହେଇଯାଉଛେ, ଭଲ୍ ନି ଲାଗ୍ବାର୍ ମସଲାଟା ମତେ କହୁନ୍ ତ। ନାଇଁ ହେଲେ କିଛି ମାନେ ଟେଷ୍ଟ ହେନ୍ତା ଭଲ୍ ଲାଗୁଛେ। ତ ସେଟା ଥିଲା କଥା। ଆଉ ଏଛନିକା କାଁ କହେସନ୍ କି, ମୁଇଁ ଭଏସ୍ ଓଭର୍ ଦେଲା ଟାଇମ୍ ଥି ନିଶତ୍ ଲାଗୁଛେ କହୁନ୍ ତ, ସେଥିର୍ଲାଗି ହେନ୍ତା। ତ ମିର୍ଚା ପାଉଡର ଦେଇଦେଲିନ, ତ ଭାଜି ହେଇଯିବା ଏଇଟା ହେଲେ ଟିକେ, ତାର୍ପରେ ସବୁ ମସଲା ପାଉଡର ଦେଇଦେବି। ଗରମ ମସଲା ପାଉଡର ଆଉ ଜିରା ପାଉଡର, ଆଉ କିଛି ନି ଦିଏଁ, ମାନେ ବେଶୀ ବେଶୀ ମସଲା ନି ଦିଏଁ। ତ ସେଟା ଥିଲା କଥା। ଆପଣମାନେ କେନ୍ତା ରାନ୍ଧସନ୍ ସେଟା କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ଇଥର ବହୁତ ଭଲ୍ ଭଲ୍ ଭିଡିଓ ବି ଦେଖବାର୍ ଲାଗି ମିଲବା, କାଁଜେ କି ମୋର୍ ମା ଘର୍ ଯାଉଛେଁ ନା ମୁଇଁ, ତ ଆପଣମାନଙ୍କୁ ଦେଖାମି ଇଥର। କିନ୍ତୁ କିନି ସେ ମୋର୍ ମାନେ ଛୁଆମାନେ ସବ୍ ଭାଗିଥିବେ, ମୋର୍ ବହେନ୍ ହେଲେ ଭାଗିଥିବା ଚାଣ୍ଟି ତାର୍ ମାମୁଁ ଘରକେ, ମୋର୍ କାକାର୍ ଝି। ତ ତାହାକେ ଟିକେ ଦେଖବାର୍ ଲାଗି ନି ପାଉନ୍, ମିସ୍ କରବେ ଲେଖେ ଲାଗୁଛେ। ମଙ୍ଗଳବାର ଦିନ ସେମାନେ ପଲାବେ, ମୁଇଁ ସୋମବାର ଦିନ ଯିବି ବେଲେ। ତ ସେଟା ଥିଲା କଥା। ଏଛିନି ହେଇଗଲାନ ମୋର୍ ମସଲା ରେଡି। ଆଉ ମୁଇଁ ଏଖିନିକା ଦେଇଦେମି, ମସଲାଟା ଭାଜି ହେଇ ସାରିଲେ ଅଣ୍ଡାକେ ଆଉ ଆଲୁକେ ସାଙ୍ଗେ ଦେଇଦେମି କହୁନ୍ ତ, ଆଉ ଟିକେ କଷଲା ଲେଖେ କରିଦେମି, ଆଉ ସେନୁ ପାଏନ୍ ଦେଇଦେମି। ତ ସେଟା ଥିଲା କଥା। ଆପଣମାନେ ମା ଘର୍ ଆସ୍ଲେନ କି ନିହାଜେ କମେଣ୍ଟ କରିକରି ହେଟା ବି ମତେ କହେବେ। ଆଉ ଭାଇ ଜିଉନ୍ତିଆ ଉପାସ୍ ହେଲେ କରସନ୍ କି ନି ଯେ ସେଟା ବି କହେବେ କହୁନ୍ ତ। ତ ଇଟା ଦେଖିପାରୁଥିବେ, ଆଲୁ ଆଉ ଅଣ୍ଡାକେ ଦେଇଦେଲି, ଟିକେ ଜଷ୍ଟ ଭାଜିଦେମି, ତାର୍ପରେ ପାଏନ୍ ଦେଇଦେମି ଏଛିନିକା। ତ ଆଉ ଦଶହରା ଲାଗି ତ ମୁଇଁ କାଣା ସପିଂ କରିଛେଁ ଆପଣମାନେ ଦେଖୁନ୍। ନୂଆଖାଇ ତ ମୋର୍ ଲାଗି ଶାଢ଼ୀ ଘିନିଦେଇଛନ୍, ହେଥିଲାଗି ମୁଇଁ ଆଉ କିଛି ବି ନି ସପିଂ କରି। ଆଉ ମୋର୍ ପାଖେ ମୁଇଁ ସେ ନୂଆଖାଇ ଟାଇମ୍ ଥି ସପିଂ ସବୁ କରିଦେଇଥିଲି କହୁନ୍ ତ। ସୋ ଫ୍ରେଣ୍ଡସ୍, ଏଛନିକା ମୋର୍ ପାସ୍କେ ଗୁଟେ ପାର୍ସଲ କହିସିନ, ହେଟା ମୁଇଁ ଅନେଇ କରିଥିଲି କହୁନ୍ ତ। ତ ଗୁଟେ ଜିନିଷଟେ ଆସିଛେ, ଆପଣମାନଙ୍କୁ ଦେଖଉଛେଁ। ଇଟା ହଉଛେ ସେ ଜିନିଷଟା। ତ ଦେଖଉଛେଁ ଆପଣମାନଙ୍କୁ। ତ ମୋବାଇଲ ରଖିଦେସି ଷ୍ଟାଣ୍ଡ। ଦେଖିପାରୁଥିବେ, ଇଟା ହଉଛେ ସେ ଜିନିଷଟା। କାଣା ଦେଖିପାରୁଥିବେ ତ, କୁପି। ମୁଇଁ ମଗେଇଛେଁ ଗୁଟେ କୁପି। ମୁଇଁ ଫଟେଇ ଦେଇଥିଲି ମୋର୍ ଆଗେ ମୋର୍ କୁପିକେ, ତ ସେ କୁପିର ପଇସା ସବୁ ଇଥି ଟ୍ରାନ୍ସଫର କରମି। ମୁଇଁ ପରଦିନ ଫଟେଇ ଦେଇଥିଲି ବୋଧେ, କେବେ? ବୁଧବାର ଦିନ, ବୁଧବାର କି ଗୁରୁବାର ଫଟେଇ ଦେଇଥିଲି ବୋଧେ। ତ ମୁଇଁ ଯାଇ ନି ପାରୁଥାଇ, ତ ଆଣ୍ଟି ଘରର ପୁଅକେ ଦେଲି, ପଇସା ଦେଇଥିଲି ତାହାକୁ ଆନି ଦେବାର୍ ଲାଗି, ତ ସେ ଆନି ଦେଇଛନ୍ ଟା। ଇ କୁପି ମତେ ପଡ଼ିଛେ 50 ଟଙ୍କା। ତ ସେଟା ଥିଲା କଥା। ଆଉ ଚାଲୁନ୍ ପରେ କଥା ହେମି। ଦେଖିଲେ ତ ଆପଣମାନେ କେନ୍ତା ମୁଇଁ ରାନ୍ଧିଛେ ଅଣ୍ଡା ତରକାରୀ, ଝୋଲ୍ ହେଇଯିବା ଭାବୁଥିବେ। ଏଟା ମୁଇଁ ଆଲୁ ଦେଇ ଦେଇଛି ନି ବେଲେ ଝୋଲ୍ଟା ବହଲ୍ ହେଇଯିବା, ସେଥିର୍ ଟିକେ ଅଧିକା ପାଏନ୍ ଦେଇଛେଁ। ସେଟା ଫୁଟବା ବେଲେ ବି ମେକଅପ୍ ହେଇଯିବା କହୁନ୍ ତ। ତ ମୁଇଁ ବେଶୀ କିଛି ମସଲା ନି ଦିଏ, ହେଟା ଅଦା, ଲେସୁନ୍ ଆଉ ପିଆଜ ଆଉ କଞ୍ଚା ମିର୍ଚା ପେଷ୍ଟ କରିଥିଲି। ତାରପରେ କାଶ୍ମୀରୀ ଲାଲ ମିର୍ଚ ଟିକେ ଦେଲି, ଜିରା ପାଉଡର ଟିକେ, ଆଉ କାଏଁସନ୍ କି ଗରମ ମସଲା ପାଉଡର ଜଷ୍ଟ ଟିକେ, ବାସ୍ ଏତ୍କି ଥି ହେଇଗଲା। ଆଉ ଜହ କିଛି ନି ଦିଏ ଆମେ କହୁନ୍ ତ। ଆମେ ଏତ୍କି ବି ମସଲା ଘିନି ନି ଆନୁ, ମାନେ କି ବଡ଼ ବଡ଼ ପ୍ୟାକେଟ ମସଲା ବି ମୁଇଁ ନି ଆନେ। 5 ଟଙ୍କିଆ ପ୍ୟାକେଟ ଯେନ୍ ମିଲସି, ମିଟ୍ ମସଲା, ଗରମ ମସଲା ଆଉ ସବଜି ମସଲାଟା ଚାର୍ ଚାର୍ ପ୍ୟାକେଟ ଆନସି, ମାନେ ହପ୍ତାକ ଗୁଟେ ପ୍ୟାକେଟ ଯେନ୍ତା ହିସାବରେ ଆନସି କହୁନ୍ ତ। ବେଶୀ ମସଲା ଖାଇବାଟା ବି ଭଲ୍ ନୁହେଁ। ତ ସେଥିର୍ଲାଗି ମୁଇଁ, ମତେ ମାନେ ବେଶୀ ମସଲା କି ବେଶୀ ତେଲ୍ ହେଇଗଲେ ଭଲ୍ ନି ଲାଗେ। ଯଦି ତାହାକୁ ତେଲ୍ ପସନ୍ଦ, ତେଲ୍ ମସଲା ତାହାକୁ ପସନ୍ଦ, କିନ୍ତୁ ଫିର୍ ବି ଦିହେଁ ଦେଖିକରି ଖାଇବାର କଥା। ଆଉ ବେଶୀ ଖାଇଲେ ବି ଦିହେଁ ଖରାପ ହେସି ତେଲ୍ ମସଲା। ତ ସେଟା ଥିଲା କଥା। ସେମାନେ କହିଲେ ବି ମୁଇଁ ମୋର୍ ହିସାବରେ ରାନ୍ଧସି, ମୁଇଁ ତାହାକର୍ ହିସାବ। ଆପଣମାନେ ଭାବୁଥିବେ, ମାନେ ଲିଟରେରୁ 1.5 ଲିଟର ତେଲରେ ଆମର ମାସ୍ ପୁରି ଯିସି, ଭାବି ପାରୁଥିବେ କେତେ ତେଲ୍ ମାନେ ଆମେ ୟୁଜ୍ କରୁଛୁଁ ଯେ ବେଶୀ ହେନ୍ତା ତେଲ୍ ନି ୟୁଜ୍ କରୁଁ। ହଁ, ଏଇଥର ହେନ୍ତା ଭୁଜି ଭାନସ୍ ହେଲେ 2 ଲିଟର ପଲେଇ ଯିସି, ଆଉ ନାହେଲେ ଏନ୍ତା ସୋଜ୍ ନର୍ମାଲ ଯଦି ମାସ୍ ଅଛେ ହେଲେ ତ 1.5 ଲିଟର ଆଉ ଅଗଲି ଯାଏସି ତେଲ୍। ତ ମୁଇଁ 2 ଲିଟର ଆନସି ମାସେ ଥି କହୁନ୍ ତ, ବେଶୀ ନି ଆନେ, ଦୁଇ ପ୍ୟାକେଟ ଆନସି, କେଚକିଆର ଆନସି ବେଲେ। ତ ଦୁଇ ପ୍ୟାକେଟ ଆନିଥିସି, ଅଧା ବଞ୍ଚି ଗଲେ କାଁ ହେଇଗଲା, ଥିବା ଅଧାଟା କହେସି। ଆଉ ସେଟା ବେଲେ ଆଉ ଅଧା ବଞ୍ଚି ଯାଇଥିବା ବେଲେ ଆଉ ପ୍ୟାକେଟ ବାହାର କଲେ ମାନେ ତିନ୍ ପ୍ୟାକେଟଟା 2 ମାସ୍ ପଲେଇ ଯାଏସି। ହେନ୍ତା ହିଁ ଆମେ ତେଲ୍ ମସଲା ୟୁଜ୍ କରସୁଁ କହୁନ୍ ତ। ଆଉ ମସଲା ପ୍ୟାକେଟ ମାନେ ବି ରହିଯାଏସି, ମୁଇଁ ବେଶୀ ନି ୟୁଜ୍ କରେ ସେଥିର୍ଲାଗି ବୋଲି। ତ ସେଟା ଥିଲା କଥା। ଚାଲୁନ୍, ଅଣ୍ଡା ତରକାରୀ ହେଲାନ କେଁ ଆପଣମାନଙ୍କୁ ଦେଖାମି। ଆଉ ଏଥି ମୁଇଁ ପଇସା ଭରି ଦେସି, ପଇସା କାଣା ଦେଖାମି, ଲୋକ୍ କହେବେ ଯେ ପଇସା ରଖିଛେ ହେଥିର୍ଲାଗି ଦେଖାଉଛେ ବୋଲି। ତ ଏଇଟା କୁପି ଆନିଛେ ମୁଇଁ ପଇସା ରଖବାର୍ ଲାଗି। ତ କାଁ ହେଲା ଯେ ପଇସା ରଖିଛେ, ଏଇଟା ଆପଣମାନଙ୍କୁ ଆଗକେ ଆଗକେ ବତାମି, ମାନେ 6-7 ମାସ ପରେ ବତାମି, ଏଖେନ୍ ନି ବତାଇ। ଇ କୁପି ଯେଭେ ଫଟାମି, ତେଭେ ଆପଣମାନଙ୍କୁ ବତାମି। ତ ଚାଲୁନ୍, ମୁଇଁ ଖୁବ୍ ହଟର ହଟର କରିଦେଲି ନ। ଆଉ ଖରା ବି ହଉଛେ ଆମର ଆଡ଼େ, ଆଉ ବାଦଲିଆ ବି ହଉଛେ। ଆଉ କିନି, ଆଏଜ୍ ହଉଛେ ରବିବାର, ତ ମୁଇଁ ଯିବି କାଲକା ମୋର୍ ମା ଘର୍। ତ ଯେନ୍ ଟ୍ରେନରେ ଯିବି, ସେ ଟ୍ରେନଟା ଆଏଜକା ମାନେ ସକାଲୁ 8 ବଜେ ଆସବାର କଥା ଖଡ଼ଗପୁରକେ, କିନ୍ତୁ ଆଏଜକା 1:30 ବଜେ ଆସିଛେ କହୁନ୍ ତ। ତ ସେଟା ଥିଲା କଥା। 1:30 କେତେ ଟାଇମ୍ ହେଲାନ ଦେଖୁନ୍। ହଁ, 1:30 ବଜେ ଆସବା, ମାନେ 12:45 ହେଇଛେ, ମାନେ ଆହୁରି ଘଣ୍ଟାଟେ ପରେ ଆସବା ସେ ଟ୍ରେନ୍। ତ ପହଞ୍ଚିବା ରାତି 10 ବଜେ ବେଲେ। କାଲ୍ ମୁଇଁ ମହାପ୍ରଭୁକେ ଡାକୁଛେଁ ଯେ ଯେନ୍ତା 8 ବଜେ ନି ହେଲେ 9 ବଜେ ଆସୁ, ଆଉ 6 ବଜା ଭିତରେ ଝାରସୁଗୁଡ଼ା ପହଞ୍ଚି ଗଲେ ଟିକେ ମତେ ଭଲ୍ ଲାଗ୍ବା କହୁନ୍ ତ। କାଏଁ ମୋର୍ ଭାଇ ବି ଆସବା ମତେ ନେଇକେ, ମତେ ଟେନସନ୍ ନି ନ ସେନୁ କିଏ ନେଇ ଆସବା କେନ୍ତା କାଣା ସେଟା ନି, ମାନେ ରାଏତ୍ ହେଇଗଲେ ଟିକେ ଭଲ୍ ନି ଲାଗେ ସେଟା, ଅଧିକା ନାଇଁ ହେଲେ କିଛି ଟେନସନ୍ ନି। ତ ଚାଲୁନ୍, ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ ମୁଇଁ ଆପଣମାନଙ୍କୁ ଅଣ୍ଡା ତରକାରୀ କେତେ ଦୂର ହେଲା ଯେ, ହେଲାନ କି ନି। ଭାତ୍ ଆଉ ଅଣ୍ଡା ତରକାରୀ ଆଜି ବନେଇ ଦେଇଛେଁ, ଆଉ କିଛି ତୁନ୍ ଶାଗ୍ ନି ନ, ସେଥିର୍ଲାଗି ବୋଲି ଆଉ କିଛି ତୁନ୍ ଶାଗ୍ ବି ମୁଇଁ ନି ରାନ୍ଧି। ଚାଲୁନ୍, ବ୍ୟାକ୍ କ୍ୟାମେରା କରୁଛେଁ। ସୋ ଫ୍ରେଣ୍ଡସ୍, ଦେଖିପାରୁଥିବେ ଫୁଟିଗଲା ଆଉ ହେଇଗଲାନ। ଟିକେ ଝୋଲ୍ ରଖିଛେଁ, କାଏଁ ଯେ ଆଲୁଟା ମାନେ ଘିଚି ଦେସି ପାଏନ୍ କହୁନ୍ ତ, ସେଥିର୍ଲାଗି ବୋଲି। ତ ସେଟା ଥିଲା କଥା। ଆଉ ଦେଖିଲେ ମୁଇଁ କୁପି ଗୁଟେ ଆନିଛେଁ, ସେଥି ପଇସା ବି ମୁଇଁ ଭରି ସାରି ଦେଲିନ। ଆପଣମାନଙ୍କୁ ଏଇ ଭିଡ଼ିଓଟା ଯେତେବେଲେ ତକ୍ ମିଲବା, ମୁଇଁ ପଇସା ବି ଭରି ସାରି ଦେଲିନ। ଆଉ ଇଟା ଏଛିନି ଆମର ଆଡ଼େ ପାଗ୍ କେନ୍ତା କରିଛେ, ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରି ଦଉଛେଁ କହୁନ୍ ତ। ତ ସେଟା ଥିଲା କଥା। ଆଉ ଚାଲୁନ୍, ପରେ ଫେର୍ କଥା ହେମି ମୁଇଁ ଆପଣମାନକର୍ ସାଙ୍ଗେ। ତ ଖାଇଲା ପିଇଲା ବେଲେ ଆପଣମାନଙ୍କୁ ଦେଖାମି। ଆମର୍ ଆଡ଼େ କେନ୍ତା ପାଗ୍ କରିଛେ ଦେଖିପାରୁଥିବେ, ଏନ୍ତା ମାନେ ବାଦଲିଆ ଖରା କରୁଛେ। ତ ସେଟା ଥିଲା କଥା। ସୋ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ ରାନ୍ଧି ସାରିଛେଁ। ଏଛିନିକା ମୋର୍ ହଜବେଣ୍ଡ ସକାଲୁ ଡ୍ୟୁଟି ଯାଇଛନ୍, 2 ବଜେ ଆସବେ, 2:30 ବଜେ। ତ ଚାଲୁନ୍ ମୁଇଁ ଭିଡିଓଟା ଏଡିଟ୍ କରସି, ମାନେ ଏଡିଟ୍ କରି ସାରିଛେଁ, ଖାଲି ଭଏସ୍ ଦେବାର ଅଛି, ତ ଭଏସ୍ ଦେଇଦେସି ଆଉ ଏକ୍ସପୋର୍ଟ କରିଦେସି। ତାରପରେ 1 ବଜି ଯିବା, ଭିଡିଓ ଅପଲୋଡ କରବି, ଥମ୍ବନେଲ୍ ଏଡିଟିଂ କରବି, ମାନେ ନିହାତି ଆଉ 10-15 ମିନିଟ୍ର କାମ ଅଛି ମତେ ଏଡିଟିଂର। ତ ସବୁ କାମ ସାରିଲିନ ଏଛିନିକା। ଆଉ ଚାଲୁନ୍, ମୋର୍ ହଜବେଣ୍ଡ ଆସିଲେ ଆପଣମାନଙ୍କର ସାଙ୍ଗେ ଦେଖାମି, ନି ହେଲେ ନି ତ ହେବା ହେଲେ ଦେଖାମି କହୁନ୍ ତ। ଆଉ ସନ୍ଧ୍ୟା ବେଲେ ଯଦି କାହିଁ କାହିଁ ଯିମୁ ହେଲେ ଦେଖାମି, ଆପଣମାନଙ୍କର ସାଙ୍ଗେ ନିଶ୍ଚୟ ସେୟାର କରମି। ତ ଚାଲୁନ୍, ପରେ କଥା ହଉଛେଁ। ଯିବାର ଅଛି ସନ୍ଧ୍ୟା ବେଲେ ପାର୍ଲର ଟିକେ ଯିବାର ଅଛି କହୁନ୍ ତ, ହେବା ହେଲେ ଯିବି ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ତ ଫ୍ରେଣ୍ଡସ୍, ଇଟା ଦେଖୁଥିବେ ଅଣ୍ଡା ତରକାରୀ ଆଉ ଭାତ, ଆଉ କିଛି ବି ନି କରି କହୁନ୍ ତ, ଆଚାର ଆନବି ନିହାନେ, ତ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେଲି। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଇଟା ଖୁଇଲା ଆଡ଼େ ଯାଉଛେଁ ମୁଇଁ ଆପଣମାନଙ୍କୁ, ଆମର ଆଡ଼େ କେନ୍ତା ଖରା କରୁଛେ, ପାଗ୍ କରୁଛେ ଯେ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଦେଖିପାରୁଥିବେ ଆମର ଆଡ଼େ କେନ୍ତା ପାଗ୍ କରୁଛେ ଯେ ଖରା କରୁଛେ ଆଉ ଗରମ ବହୁତ ଲାଗୁଛେ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଭିଡିଓଟା ଭଲ ଲାଗିଲେ ଲାଇକ୍ଟା, ସବସ୍କ୍ରାଇବ୍ଟେ ନିଶ୍ଚୟ କରିଦେବେ। ଟାଟା।